ଗୁଡ୍ ଆଫ୍ଟରନୁନ୍ ମୋର ୟୁଟ୍ୟୁବ୍ ଫ୍ୟାମିଲି, ଜୁହାର। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେ ଏଟା ଯାଉଛୁଁ, ଗାଁ ବାହାରିଲୁ ଏଟା ବାବୁକେ ଧରିକିନା। ହଠାତ୍ ଏନ୍ତା ପ୍ରୋଗ୍ରାମରେ ମୁଇଁ ଯାଉଛେଁ। ଆପଣମାନେ ତ ଜାଣିଛନ୍, ମୋର୍ ବୁହେନ୍ ଆଉ ମୋର୍ ଦିଦିର୍ ଝି ଆସିଥିଲେ, ସେମାନେ ବି ଯାଉଛନ୍ ବୋଲେ ଦେଖୁନ୍ ଆଗେ ପଛେ ଗାଡ଼ି ନେ ବସିଛୁଁ। ମୋର୍ ଦୁଇ ଭାଇ ଯାକ ଆମକୁ ଛାଡ଼ବାର୍ ଲାଗି ଆସିଲେ ବେଲେ ଫେର୍ ମୁଇଁ ଏକଲା ଝନେ ଏଟା ଷ୍ଟେସନରେ ଉତରି ପଡ଼ଲି। ସେମାନେ କିଛି ଜିନିଷଟେ ପାସରି ଥିଲେ, ଫେର୍ ସେମାନେ ସେମାନଙ୍କର ନିକର ଆସୁ ଆସୁକେ ଫେର୍ ଆମର୍ ଟ୍ରେନ୍ ଆସବାର୍ ଟାଇମ୍ ହେଇଯାଇଥିଲା ନା ବୋଲେ ତାର୍ ବାପା ବି ଆସଲେ ଆମକୁ ଛାଡ଼ବାର୍ ଲାଗି। ଆମେ ସଭେ ଭାଇ, ଦୁଇ ଭାଇ ଆଉ ମୋର୍ ଝିଅ ଏଟା ସବୁ ବସିଛୁଁ ଆମେ। ଆଉ ଏନା ନେକି ଟିକେ ମସ୍ତି କରୁଛୁଁ, କାଏଁ ଯେ ବୋଲେ ଗାଡ଼ି ନାଇଁ ଆସିଥାଏ ବୋଲେ ଟିକେ ବସ୍ନୁ। ଫେର୍ ଆମର୍ ଗାଡ଼ି ଆଇଯାଏସି ବୋଲେ ମୋର୍ ଭାଇମାନେ ଆମକୁ ବସେଇ ଦେସନ୍, ସେମାନେ ଘରକେ ପଲାଲେ ଆମେ ଟ୍ରେନ୍ରେ ବସସୁଁ। ବାବୁ ତ ଟ୍ରେନ୍ର ଲାଗି ପୁରା ବୟା ହେଇଯାଉଥିସି ଦେଖିକିନା, ଫିର୍ ତାକେ ଇଏ ଲାଗ୍ସି, ଫେର୍ ମୁଇଁ ବସି ପଡ଼୍ସି। ମତେ ତ ଟିକେ ଭଲ୍ ନାଇଁ ଲାଗ୍ବା, କାଏଁ ଯେ ବୋଲେ ହଠାତ୍ରେ ମୁଇଁ ପଲେଇ ଆସୁଛେଁ ଏନିକେ। ତାପରେ ବାବୁ ବି ଟ୍ରେନ୍ ମାନେ ଦେଖି ଦେଖି କରି ବେଶୀ ଖୁସି ହଉଥିସି। ଆର୍ ଦେଖୁଛନ୍, ଝରକା ସାଇଡ଼୍ରେ ଟିକେ ଜାଗା ମିଲସି ବୋଲେ ସେ ବି ବାହାରକେ ଦେଖି ଦେଖିକିନା ଏନ୍ଜୟ କରୁଥିସି। ବାକି ମୁଁ, ଆମର୍ ନୁନି ନାଇକେ ଶୁଇ ପଡ଼ିଥିସି। ମୁଇଁ ବି ଟିକେ ବସ୍ସି, ମତେ ବି ବୋର୍ ଲାଗୁଥିସି, କାଏଁ ଯେ ବେଶୀ ଦୂର୍ ତ ନାଇଁ, ଫିର୍ ବି ଟିକେ ଟ୍ରେନ୍ ସଫର୍ ଆଜିକାଲି ଭଲ୍ ନାଇଁ ଲାଗେ। ତାର୍ପରେ ନେଇକେ ସିଝା ମୁଗ୍ ଫୁଲି ଗୁଟେ ଆଏଲା ବୋଲେ ମୁଇଁ ଆଉ ଏନ୍ତା ଚାନ୍ସ ଛାଡ଼ମି କାଏଁ? ମୁଇଁ କହିଲି ଟିକେ ଘେନ୍, ତାହେଲେ ଟିକେ ମୁହଁ ହେଲେ ଚଲାମା ଯେ ଟିକେ ଭଲ୍ ଲାଗ୍ବା। ମୋର୍ ମୁହଁ ଦେଖିକରି ଜାନି ପାରୁଥିବ ମତେ ଟିକେ ଭଲ୍ ନାଇଁ ଲାଗୁଥାଇ। କାଏଁ ଯେ ବୋଲେ ମୁଇଁ ସକାଲେ କପା ତୁଲବାର୍ ଲାଗି ଯାଇଥିନି, ଆର୍ ସେ କପା ତୁଲା ସାଙ୍ଗେ ସାଙ୍ଗେ ଏକା ମୁଇଁ 1-1:30 ବଜେ ବାହାରି କରି ଆସ୍ନି ବୋଲେ ମତେ ବି ଟିକେ ଫ୍ରେଶ୍ ନାଇଁ ଲାଗୁଥାଇ। ତ ବି ଟିକେ ମୁଇଁ କାଣା ଇ ଜିନିଷ୍କେ ଆଉ ଛାଡ଼ିଦେମି କେଁ, ବସିକରି ଟିକେ ଟାଇମ୍ ପାସ୍ କଲା ଏନ୍ତି ଖାଉଥିନି। ମତେ ଫେର୍ ହସି ଲାଗୁଥାଏ, କାଏଁ ନା ହେନ ଟିକେ ଗ୍ୟାଦରିଂ ଥିଲା ଆଉ ମୁଇଁ ଖାଉଥିନି। ତାର୍ପରେ ଆମେ ପହଞ୍ଚି ଗଲୁ ଏଟା ନେଇକେ ଫାଇନାଲି ଦୁର୍ଗକେ। ଦୁର୍ଗ ପହଞ୍ଚିଲା ପରେ ଦେଖୁଛନ୍ ହାଲତ, ମୋର୍ ବୁହେନ୍ ଦୁଇଟା ବେଗ୍ ଧରି କରି ଆର୍ ମୁଇଁ ଦୁଇ ଭାଇ ବୁହେନ୍କେ ଧରି କରି, ପିଲାକେ ଧରି ଧରି ଏପଟ ସେପଟ ହାଲିଆ ଲାଗ୍ସି, ଆପଣମାନେ ତ ଜାନିଛନ୍, ପୁରା ବାଇରୀ ଭୂତ୍ ଏନ୍ତା ଦିଶୁଛେଁ। ଘରକେ ପହଞ୍ଚିଲା ଆସି ତ ପୁରା ବାଇରୀ ଭୂତ୍ ନେ ଦେଖୁଛନ୍। ତାପରେ ମୁଇଁ ମୋର୍ ମା ପାଖେ ଟିକେ ବସି, ମତେ ବେଶୀ ହାଲିଆ ଲାଗୁଥିସି, ବାବୁ ବି ଆମର୍ ସାଙ୍ଗେ ପୁରା ହେନ୍ତା ରହିଯାଏସି। ତାପରେ ମୁଇଁ ଏଟା ନେଇକେ ମାର୍ ସାଙ୍ଗେ ଟିକେ କଥାବାର୍ତ୍ତା ହେବା ସାଙ୍ଗେ ସାଙ୍ଗେ ସଭେ ଲୋକ୍ ଟିକେ ବସି ପଡ଼ୁଛୁଁ। ତ ରହୁଛେ ଗାଇସ୍, ପୁଣି ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ମୁଇଁ ତ ପଲେଇ ଆଇଛେ, ଆପଣମାନେ ଜାନୁଛନ୍। କାଏଁଥି ଲାଗି ଆସିଛେ ମୁଇଁ ଭିଡ଼ିଓରେ ବତାମି, ତ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ।